ମାର୍କେଟକେ ଗୁଟେ ନୂଆ ଆପ୍ ଟେ ଆସିଛେ, ଯେନ୍ଥିରେ କି ଆପଣମାନେ ପର୍ ରେଫରରେ 250 ଟଙ୍କା ଇନକମ୍ କରିପାରବେ। ଆଉ ଇ ଆପ୍‌ର ନାଁ ହଉଛେ 5 ପଇସା ଆପ୍। ଏଥିରେ ଆପଣମାନେ ବହୁତ ବଢ଼ିଆ ହିସାବେ ପଇସା ଇନକମ୍ କରିପାରବେ। ଦେଖିପାରୁଥିବେ, ରେଫର ଆଣ୍ଡ ଆର୍ନ ଅଫରରେ ଅଛି, ଯେଟା ଗେଟ୍ 250, ମାନେ 250 ଟଙ୍କା ଆପଣମାନେ ପର୍ ରେଫରରେ ପାଇପାରବେ। ତ ଇ ଆପ୍‌ର ନାଁ ହଉଛେ 5 ପଇସା ଆପ୍। ତ ଏଥିରେ ଆପଣମାନେ କେନ୍ତାରେ ପଇସା ଇନକମ୍ କରିପାରବେ ଯେ ସେ ଜିନିଷଟା ମୁଇଁ ଆପଣମାନଙ୍କୁ ଭଲ୍ କରି ଦେଖେଇ ଦଉଛେ, ଆପଣମାନେ ଭଲ୍ କରି ଭିଡିଓକେ ଦେଖି ନଉନ୍। ତ ଦେଖୁନ୍, ମୁଇଁ ଏଇ ଆପ୍‌ରେ ମୋର ଆକାଉଣ୍ଟ ଅଲରେଡି ବନେଇ ଦେଇଛେ। ଆକାଉଣ୍ଟ ବନେଇ ସାରିଲା ପରେ ଦେଖୁନ୍, ମୁଇଁ ଏଠାନେ ପଲେଇ ଆଇଲି ୟୁଜର ନିକେ। ୟୁଜର ନିକେ ଆଇଲା ପରେ ଦେଖୁନ୍, ଏଠାନେ ତଲେ ଦେଖଉଛେ କି ମାନେ କାଣା କରୁଛେ, ରେଫର ଆଣ୍ଡ ଆର୍ନ ଅଫର ଗୁଟେ ଦେଖଉଛେ, ଦେଖିପାରୁଥିବେ। ତ ମୁଇଁ ରେଫର ଆଣ୍ଡ ଆର୍ନ ଅଫର ନ କ୍ଲିକ୍ କଲି, ଆଉ ଦେଖିପାରୁଥିବେ ଲେଖା ହେଇଛେ କି refer and earn to your friend, get 250 rupees plus brokerage sharing ବି ଆପଣମାନଙ୍କୁ ମିଲବା। ତ ଏଥିର୍ଲାଗି ହେଲେ ଆପଣମାନେ କାଣା କରବେ? ଏଥିର୍ଲାଗି ହେଲେ ଆପଣମାନେ ତଲେ ଡେସ୍କ୍ରିପସନରେ ଗୁଟେ ଲିଙ୍କ୍ ଦିଆ ହେଇଛେ, ସେ ଲିଙ୍କରେ କ୍ଲିକ୍ କରି କରି ଆପଣମାନେ ଆପ୍ ଡାଉନଲୋଡ୍ କରବେ ବା ଆପଣମାନେ 5 ପଇସାର ଗୁଟେ ଆକାଉଣ୍ଟଟେ ବନେଇଦେବେ। ଆକାଉଣ୍ଟ ବନେଇ ସାରିଲା ପରେ ଆପଣମାନେ ମତେ ମେସେଜ କରବେ ହ୍ୱାଟ୍ସଆପରେ, ହେଲା। ହ୍ୱାଟ୍ସଆପରେ ମତେ ମେସେଜ କରବେ ଯେ ଆମର ଆକାଉଣ୍ଟ ଆକ୍ଟିଭ ହେଇଗଲା। ଯଦି ମୋର୍ ପାଖକେ ମୋବାଇଲ ନମ୍ବର ପଲେଇ ଆଇଲା, ଆପଣମାନଙ୍କର ଲିଷ୍ଟ ମୋବାଇଲ ନମ୍ବର କି ନାଁ ଯଦି ପଲେଇ ଆଇଲା, ଏତେ ଲୋକରଟା ହେଇଛେ ବୋଲିକରି, ବଲେ ସେ ନାଁ ଦେଖିକରି, ଆପଣମାନଙ୍କର ମୋବାଇଲ ନମ୍ବର ଦେଖିକରି ମୁଇଁ ସାଇନ୍ ଅପ୍ ବୋନସ୍ 50 ଟଙ୍କାରୁ ନେଇକରି 100 ଟଙ୍କା ଯାକ ସେ ଆମାଉଣ୍ଟ କିଛି ବି ମୁଇଁ ଆପଣମାନଙ୍କୁ ପଠେଇ ପାରେ। ସେଥିର୍ଲାଗି ହେଲେ କାଣା କରବେ? ଆପଣମାନେ ଇ ରେଫର କୋଡ୍‌କେ ୟୁଜ୍ କରବେ, ନାହେଲେ ଆପଣମାନଙ୍କୁ ସାଇନ୍ ଅପ୍ ବୋନସ୍ କିଛି ବି ନାଇଁ ମିଲେ। ଅଜିତ 2330କେ ୟୁଜ୍ କରବେ ଆପଣମାନେ, ମିଲିଯିବା ଆପଣମାନଙ୍କୁ। ତାର ସାଙ୍ଗେ ମୁଇଁ ଏଇଟା ବଦଲଉଥିମି, ରେଫର କୋଡ୍‌କେ ବି ବଦଲଉଥିମି, କେତେବେଲେ ବି ବଦଲି ଯାଇପାରେ। କାହେଲେ ବେଲେ ରେଫର ପର୍ ମାନେ ଗୁଟେ ଆକାଉଣ୍ଟରୁ ଆପଣମାନେ 50ଟା ରେଫର କରିପାରବେ। ତ 50ଟାରେ ଆପଣମାନେ ରେଫର କରି କରି ପଇସା ଇନକମ୍ କରିପାରବେ। 50ଟା ରେଫର କଲେ ବି ବହୁତ ଟଙ୍କା ହେଇଯିବା, ଯେନ୍ଟାକି 5 ଦୁଣେ 10, ପାଖାପାଖି 12,500 ଟଙ୍କା ଗୁଟେ ଆକାଉଣ୍ଟରୁ ଆପଣମାନେ ରେଫର କରି କରି ଇନକମ୍ କରିପାରବେ। ତ କିଛି ଲେଟ୍ କରବାର ନାଇନ, ଜଲ୍ଦିରୁ ଜଲ୍ଦି ଯାଉନ୍। ତଲେ ଡେସ୍କ୍ରିପସନରେ ଲିଙ୍କ୍ ଦିଆହେଇଛେ, ସେଥିରେ ଯେନ୍ତା ଆପଣମାନେ ଅପଷ୍ଟକ୍ ଗ୍ରୋରେ ଯେନ୍ତା ଆକାଉଣ୍ଟ ବନାସନ୍, ସେନ୍ତା ଗ୍ରୋରେ ମାନେ ଆକାଉଣ୍ଟ ଯେନ୍ତା ବନାସନ୍, ସେନ୍ତା ଆକାଉଣ୍ଟ ବନଉନ୍। ଆଉ ଆକାଉଣ୍ଟ ବନେଇ ସାରିଲା ପରେ ଆପଣମାନେ ମତେ ପଠେଇଦେବେ, ମୁଇଁ ହ୍ୱାଟ୍ସଆପ୍ ନମ୍ବର ତଲେ ଦେଇଦେମି, ସେଥିରେ ଆପଣମାନେ ପଠେଇଦେବେ। ନାହେଲେ ଟେଲିଗ୍ରାମ ଚ୍ୟାନେଲରେ ବି ଜଏନ୍ କରୁନ୍, ଯେନ୍ଟାକି ଦେଖିପାରୁଥିବେ, ଏଇଟା ହଉଛି ଆମର ଟେଲିଗ୍ରାମ ଚ୍ୟାନେଲ, ଅଖାଡୁ ସମ୍ବଲପୁରୀ ଚ୍ୟାନେଲ। ଏଠାନେ ଆପଣମାନେ ଜଏନ୍ କରୁନ୍, ଏଠାନେ ବି ଆପଣମାନଙ୍କୁ ମୁଇଁ ସବୁ କିଛି ଡିଟେଲ୍ସ ଦେଇଦେମି, ଯାହା ଅପଡେଟ୍ ହେବା ସବୁ କିଛି ଦେମି। କିଛି ପ୍ରୋବ୍ଲେମ୍ ହେଲେ ମତେ ବଟ୍‌ରେ ମେସେଜ କରବେ। ଏଇଟା ହଉଛି ବଟ୍, ଦେଖିପାରୁଥିବେ, ଅଖାଡୁ ବଟ୍। ଏଠାନେ ମତେ ମେସେଜ କରବେ, ଏଠାନେ ଆପଣମାନଙ୍କୁ ସବୁ କିଛି ହେଲ୍ପ କରିଦେମି। ତ ଯେନ୍ତା ବନାସନ୍ ହେନ୍ତା ଆକାଉଣ୍ଟ ବନଉନ୍। ଇହାଦେ ଯେହେତୁ ମୋର୍ ପାଖେ ଟାଇମ୍ କମ୍ ଅଛେ, ତ ମୁଇଁ ଫୁଲ୍ ପ୍ରୋସେସ୍ ବତେଇ ନି ପାରବାର୍। ଆଉ ଗୁଟେ ଭିଡିଓରେ ଆପଣମାନଙ୍କୁ ଫୁଲ୍ ପ୍ରୋସେସ୍ ପୁରା ବତେଇଦେମି। ବାକି ଆପଣମାନେ ଇହାଦେ ମାନେ ସାଇନ୍ ଅପ୍ ବୋନସ୍‌ଟା କରିଦେଇଥୁନ୍। ତ ରଖୁଛେ ଫ୍ରେଣ୍ଡସ୍ ମାନେ, ଜୁହାର।